ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। ଆଜି ଆମେ ବନାମା ମାଖନ୍ ପୁଲ୍ ଖଡ୍ଡା। ଜୁହାର, ମୁଇଁ ଶ୍ଵେତା, ଶ୍ଵେତା କି ଦେଶୀ କିଚେନ୍‌କେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। ମାଖନ୍ ପୁଲ୍ ବେଲେ ଇଟା ହଉଛେ ପପକିନ୍ ଫ୍ଲାୱାର। ଇଟା ବନାବାର୍ ଲାଗି ମୁଇଁ ନେଇଛେଁ କଟା ପାତରଘଣ୍ଟା, ପିଆଜ, ଲେସୁନ୍, ସୁରସୋ, ଦୁଇଟା ମିର୍ଚା, ନୁନ୍, ଗରମ ମସଲା, ହଲ୍‌ଦି ପାଉଡର, ମିର୍ଚା ପାଉଡର ଆଉ ତେଲ୍। ତ ଆସୁନ୍, ଆଜି ଆମେ ବନାମା ମାଖନ୍ ପୁଲ୍ ଖଡ୍ଡା। ଫାଷ୍ଟରୁ ମାଖନ୍ ପୁଲ୍‌କେ ଆମେ ଛୋଟ ଛୋଟ ପିସ୍ କରି ଛିଡ଼େଇ ଦେମା। ଦେଖୁନ୍, ମାଖନ୍ ପୁଲ୍‌ଟା ବି ଦେଖବାନୁ ଯେନ୍ତା ସୁନ୍ଦର, ଖାଇଲେ ବି ହେନ୍ତା ସୁନ୍ଦର ଲାଗ୍‌ବା। ତ ପହେଲା ଫାଷ୍ଟରୁ ମାଖନ୍ ପୁଲ୍‌ର ଢେଣ୍ଟିକେ ଆମେ କାଢ଼ିଦେମା। ତାପରେ ଏଟାକେ ଛୋଟ ଛୋଟ ପିସ୍ କରି ହାତେ ଛିଡ଼େଇ ଦେମା। ଏବେ ମାଖନ୍ ପୁଲ୍ ଧୁଇକରି ରେଡି କରିଦେଇଛେଁ। ଏବେ ଆମେ ମାଖନ୍ ପୁଲ୍ ଖଡ୍ଡା ବନାମା। ମୁଇଁ ଗୁଟେ ପ୍ୟାନ୍ ଗରମ କରିଦେଇଛେଁ। ତାରପରେ ଦେଇ ଦଉଛେଁ 2 ଚାମଚ ତେଲ୍। ଏବେ ତେଲ୍ ଗରମ ହେଇଗଲାନ। ତାରପରେ ମୁଇଁ ଦଉଛେଁ ଦୁଇଟା ଶୁଖା ମିର୍ଚା ଆଉ ସୁରସ। ତାରପରେ ଦଉଛେଁ କଟା ଲେସୁନ୍। ଲେସୁନ୍‌ଟା ଦେଲେ ତାର ବାସ୍ନାଟା ବହୁତ ସୁନ୍ଦର ଆଏସି। ତ ଲେସୁନ୍ ମୁଇଁ ଦେଇ ଦେଇଛେଁ। କଟା ପିଆଜ। ପିଆଜକେ ଆମେ ଲାଲ ହେବା ଯାଏ ଭାଜମା। ତାରପରେ ଦେଇ ଦଉଛେଁ ମାଖନ୍ ପୁଲ୍। ଏବେ ମାଖନ୍ ପୁଲ୍‌ର ପରିମାଣ ଜାନିକିରି ମୁଇଁ ଦେଇ ଦଉଛେଁ ନୁନ୍, ଅଧା ଚାମଚ ନୁନ୍, କଟା ପାତଲଘଣ୍ଟା। ମାଖନ୍ ପୁଲ୍‌ରେ ବହୁତଟେ ପାଣି ବାହାରସି, ତ ଏଟାକେ ଆମକୁ ଶୁଖାବାର୍‌କେ ପଡ଼ବା। ଏବେ ମାଖନ୍ ପୁଲ୍ ସିଝବାର୍ ଲାଗି ମୁଇଁ ଡାବନିଟେ ଡାବି ଦଉଛେଁ। ଏଟା 2 ମିନିଟ୍ ଗଲା ପରେ ଆମେ ଡାବନିଟା କାଢ଼ିକରି ଦେଖମା। ଏବେ ଡାବନିଟା ମୁଇଁ କାଢ଼ିକରି ଦେଖି ଦଉଛେଁ। ତାରପରେ ଦେଇ ଦଉଛେଁ ହଲ୍‌ଦି ପାଉଡର, ମିର୍ଚା ପାଉଡର ଆଉ ଗରମ ମସଲା। ଏଟା ସବୁ ଭଲସେ ମିକ୍ସ କରିଦେମା। ଆଉ ତାର ପାଣି ଶୁଖବାର୍ ଯାକି ତାକେ ଆମେ ଖଡି ଦେମା। ଏବେ ମାଖନ୍ ପୁଲ୍ ଖଡ୍ଡା ଆମର ରେଡି ହେଇଗଲା। ଏବେ ମୁଇଁ ଗ୍ୟାସଟା ବନ୍ଦ କରିକିରି ଗୁଟେ ପ୍ଲେଟ୍‌ରେ ବାହାର କରି ଦଉଛେଁ। ମାଖନ୍ ପୁଲ୍ ଖଡ୍ଡା କେତେ ଜଲଦି ରେଡି ହେଇଗଲା। ମାଖନ୍ ପୁଲ୍‌ରେ ଟିକେ ମିଠା ଅଂଶ ବି ଥିସି, ତ ଏଟା ଭାତେ, ରୁଟି ସବୁଥିରେ ଖାଇପାରବେ। ତ ଫ୍ରେଣ୍ଡସ୍, ଆପଣମାନେ ବି ଘରେ ବନେଇକରି ଟ୍ରାଏ କରୁନ୍, ଟେଷ୍ଟ କରୁନ୍। ଯଦି ଆପଣମାନଙ୍କୁ ଭଲ ଲାଗଲା, ତ ପ୍ଲିଜ୍ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବେ ଆଉ ବହୁତଟି ସେୟାର କରବେ। Thank you.